ତ ଆମେ ସିଧା ଭାଞ୍ଜିକେ ଛାଡ଼ି ଦେସୁଁ ଆର୍ ସିଧା କିନି ଟକିଜ୍କେ ପଲେଇ ଆଏସୁଁ, କାଏଁ ଯେ କି ଆମକେ ଘର୍ ଯିବାର୍ ଲାଗି ବହୁତ ଟାଇମ୍ ଥିସି। ତ ଇନ କାଁ କର୍ମୁ ବଲସୁଁ ଆର୍ ସେଥିର୍ ଲାଗି କିନି ଟକିଜ୍କେ ପଲେଇ ଆଏସୁଁ। ତ ଖାଇବାର୍ ଲାଗି କିଛି କିଛି କିନି ଅର୍ଡ଼ର ଦେଇଦେସୁଁ ଆଉ ସିଧା କିନି ଆମେ ଭିତରକେ ଏଣ୍ଟ୍ରି କରସୁଁ। ସତ୍ କଥା କହବାର୍ ଗଲେ ନି କେଁ, ମୁଇଁ କେବେ ବି ଟକିଜ୍ ନି ଦେଖବାର୍ ତାଲ୍। ମୁଇଁ ତ ତମକେ ମାନକେ ସବୁ ସତ୍ କଥା ଏକା କହେସିଁ, କିଛି ବି ମିଛ୍ କଥା ନି କହେ, ଜାନୁଥିବ। ତ ମୁଇଁ ଆଜ୍ ତକ୍ କେବେ ବି ଟକିଜ୍ ନାଇଁ ଏଖା ଦେଖିଥି, ଆଜ୍ ମୁଇଁ ଫାର୍ଷ୍ଟ ଟାଇମ୍ ଟକିଜ୍ ଦେଖ। ତ ସେଥିର୍ ଲାଗି କିନି ମୁଇଁ ବହୁତ ଏକ୍ସାଇଟେଡ୍ ଅଛେଁ। ତ କିନି ଇଟା ପଲେଇ ଆସ୍ନୁ ଆମର୍ ନିକେ। ଦେଖୁଥିବ କେତେ ସୁନ୍ଦର ଦିଶଛି ଯେ, ବଢ଼ିଆ ଦିଶଛି, ଭଲ୍ ବି ଲାଗଲା, ଖୁସ୍ ବି ଲାଗଲା। ମୋର୍ ତ ଦାଁତ୍କେ ଏଖା ଦେଖିକରି ତମେ ବୁଝି ପାରୁଥିବ ମୁଇଁ କେତେ ଖୁସ୍ ଅଛେଁ ବୋଲିକରି। ତ କିନି ଆମେ ଯେନ୍ତା ଗନୁ, ଯେନ୍ତା ବସ୍ନୁ କିନି, ହେନ୍ତା କିନି ଫିଲ୍ମ ବି କିନି ଷ୍ଟାର୍ଟ ହେଇଯାଇଥିଲା। ଫିଲ୍ମ ବି କିନି ଷ୍ଟାର୍ଟ ହେଇଗଲାନ। ତ ଚାଲ ତମକେ ମାନକେ କିନି ମୁଇଁ ଫିଲ୍ମ ଦେଖଉଛେଁ। ତ ଇଟା ପହେଲାରୁ ଏଖା କିନି ଷ୍ଟାର୍ଟ ହେଇଗଲାନ ଦେଖ। ତ କିନି ଇଟା ପହେଲାରୁ ଡରାବନି ସିନ୍ ଏଖା ଦେଖଉଛେ। ଯେନ୍ତା ପୁରା ଲାଇଟ୍ ଲୁଟା ସବୁ ଇଆଡ଼େ ଅଫ୍ ଅଛେ, ତ ଯେନ୍ତା ଡର୍ ଲାଗୁଛେ ଯେ ନି କହନ। ତ କିନି ମୁଇଁ ଏକଲା କେନ୍ତା ଦେଖ୍ମି? ଏକଲା ଦେଖ୍ଲେ ତ ନି ହୁଏ ନା। ତମକେ ମାନକେ ମୁଇଁ ସବୁ ଭିଡ଼ିଓ ସେୟାର କରସିଁ, ସବୁ କିଛି କହେସିଁ। ତ ଫିର୍ ମୁଇଁ ଏକଲା ଦେଖ୍ଲେ ତମେମାନେ କାଏଁ ବଲବ, ନାଇଁ ଗଲ ଏକଲା ଏକଲା ଦେଖିଦେଲ ବୋଲେ। ତ ଚାଲ ତମକେ ମାନକେ ମୁଇଁ କିନି ଫିଲ୍ମ ଟିକେ ଟିକେ ଦେଖେଇ ଦଉଛେଁ। ଫିଲ୍ମ ବି ପୁରା କିନି ଫାର୍ଷ୍ଟ ଲାଷ୍ଟ ତକ୍ ଦେଖନୁ ଆର୍ କିନି ଆମର୍ ଟ୍ରେନ୍ ଟାଇମ୍ ବି ହେଇଯାଇଥିଲା, ତ ସିଧା କିନି ଆମେ କିନି ପଲେଇ ଆଏସୁଁ ଷ୍ଟେସନ୍‌କେ।